ହ୍ୟାଲୋ, ଜୁହାର। ମୁଇଁ ପ୍ରଶାନ୍ତି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍ ପାଠ୍ ସାଙ୍ଗେ ସାଥ୍ ଲର୍ନ ଆଣ୍ଡ କ୍ରିଏଟ୍‌କେ। ଆମେ କାଣା କରୁଛୁଁ? ଓଡ଼ିଆ ଭାଷା ପଢ଼ୁଛୁଁ। ଓଡ଼ିଆ ଭାଷାର ଅକ୍ଷର ପଢ଼୍ଲାଁ, ତାପରେ ଶବ୍ଦ ପଢ଼ୁଛୁଁ। ଆମେ ଦୁଇଟା ଅକ୍ଷରକେ ନେଇକରି ଶବ୍ଦ, ତିନିଟା ଅକ୍ଷରକେ ନେଇକରି ଶବ୍ଦ ଆମେ ପଢ଼ି ସାରିଛୁଁ। ଇହାଦେ ଆମେ କାଣା କର୍ମା? ଚାରିଟା ଅକ୍ଷରକେ ନେଇକରି ଶବ୍ଦ ପଢ଼୍ମା। ଠିକ୍ ଅଛେ? ଦେଖ, ଶବ୍ଦ 1, 2, 3, 4। କେତେଟା ଅକ୍ଷର ହେଲା? ଚାରିଟା। ଠିକ୍ ଅଛେ, ପଢ଼ିଦେମା। ଦେଖ, କସରତ। ଏନ କେତେଟା ଅକ୍ଷର ଅଛେ? ଚାରିଟା ଅକ୍ଷର ଅଛେ, ହେଲା। କସରତ, କ ଦନ୍ତ୍ୟ ସ, ର ତ, କସରତ। କସରତ ବେଲେ ପରିଶ୍ରମ କରବାରଟା, ଠିକ୍ ଅଛେ। ଦରଶନ, ଦ ର ତାଳବ୍ୟ ଶ ନ, ଦରଶନ। ଦର୍ଶନ, ଯେନ୍ ମହାପ୍ରଭୁକେ ଯେନ୍ ମନ୍ଦିରକେ ଯେନ୍ ଯାଏସୁଁ ଦର୍ଶନ କରି ଯେନ୍, ସେଟା ଦର୍ଶନ, ଠିକ୍ ଅଛେ। ଭଜ, ଏଟା କେନ୍ ଜ? ଏଟା ବର୍ଗୀୟ ଜ, ହେଲା। ଭଜ ମନ, ଭଜ ମନ, ଠିକ୍ ଅଛେ। ତାପରେ ବର ଗଛ, ବର ଗଛ, ବରଗଛ, ଠିକ୍ ଅଛେ। ତାପରେ କରଗତ, କରଗତ। କରଗତ ବେଲେ କାଣା? କର ବେଲେ ଇନ କାଣା ଇଟା? କର ବେଲେ ଇନ ହାତ୍, ହାତ୍‌କେ କହେସନ୍। କରଗତ ବେଲେ କାହାକେ ଗୁଟେ ଜିନିଷଟେ ଦେବାରଟା, ବଢ଼େଇ ଦେସୁଁ ଯେନ୍ ଆମେ, ଧର ବୋଲିକରି ଜଣେକେ ଯେନ୍ କହୁଛୁଁ, ସେଟା କରଗତ, ଆମେ ଯେନ୍ ଦଉଛୁଁ, ଠିକ୍ ଅଛେ? ହାତରେ ଦେବାରଟା ହେଲା କରଗତ, ଠିକ୍ ଅଛେ। ଝର ଜଳ, ଝର ଜଳ, ହେଲା, ଝର ଜଳ। ଅହରହ, କାଣା? ଅହରହ। ଅହରହ ବେଲେ ସବୁବେଲେ। ଝର ଜଳ ବେଲେ କାଣା? ଝରଣାର ପାଣି, ଯେନ୍ ପାଏନ୍ ଯେନ୍ ଆଉଥିସି ଝରଣାରେ, ଠିକ୍ ଅଛେ। ଅଜଗର, ଅଜଗର। ଅଜଗର ବେଲେ ଇନ କାଣା? ବୁଢ଼ା ସାପ୍ ଯେନ୍ ଆମେ କହେସୁଁ, ହେଟାକେ କାଣା କହେସନ୍? ଅଜଗର କହେସନ୍। ଦେଖ, ଯଦି ଆମେ ଶବ୍ଦ ଭଲ୍ କରି ନି ଜାନ୍ମା ଯେ କେତେଟା ଅକ୍ଷରକେ ନେଇକରି ହେସି, କେନ୍ତି କରି ଶବ୍ଦ ହେସି, ତ ଆଗକେ କେନ୍ତି କରି ବଢ଼୍ମା? ସେଥିର୍ଲାଗି ମୁଇଁ ଧୀରେ ଧୀରେ ଯାଉଛେଁ, ମାନେ ଗୁଟେ ଗୁଟେ ପାଉଞ୍ଚ କରି କରି ଆମେ ଚଢ଼୍ଲେ ଯାଇ ଉପରକେ ଚଢ଼ି ପାରସୁଁ, ହେଲା। ସେଥିର୍ଲାଗି ମୁଇଁ ପହେଲା ଅକ୍ଷର, ତାପରେ ମୁଇଁ ଶବ୍ଦ ପଢ଼ାଲି, ତାପରେ ଆମେ ମାତ୍ରାକେ ଯିମା। ମାତ୍ରାରେ ଆଏସି ପହେଲା ଆକାର ମାତ୍ରା। ଏଠି ମୁଇଁ କହି ଦଉଛେଁ, ପହେଲା ଆଏସି କାଣା? ଆକାର ମାତ୍ରା, ଠିକ୍ ଅଛେ। ଆମେ ତାପରେ ପଢ଼୍ମା କାଣା? ଆକାର ମାତ୍ରା। ଠିକ୍ ଅଛେ, ରହୁଛେ। ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ। ରହୁଛେ, ବାଏ, ଜୁହାର।